ହାଏ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ଆମେ ତ ଇଟା ଭଲ୍ ଅଛୁଁ। ସକାଲୁ ସକାଲୁ ଉଠିକରି ଇଟା ବନଉଥିଲି ଟିକେ ଚଣା ଡାଲିର ଚଟନି। ଆଉ ଇତାର୍ ସାଙ୍ଗେ ବନାମା ଇଟଲି। ବାବୁ ସ୍କୁଲ ନେବା ଟିଫିନ୍। ଚାଲୁନ୍, ଇତାକେ ଏଛେନ୍ ଗ୍ରାଇଣ୍ଡିଙ୍ଗ କରିଦେମା। ତାର୍ ସାଙ୍ଗେ ଇଟା ବନଉଥିଲି ଚନା ଝୋଲ୍, ଆଲୁ ଚନା ଝୋଲ୍। ତାପରେ ଇଟା ମସଲା ଟିକେ କଷି କୁଷା କରି ଦେଲି ହେଥି, ଇଟଲି ଚନା ଝୋଲ୍ ବନେଇଦେଲି। ଇଟା ଦେଖ, ଗ୍ରାଇଣ୍ଡିଙ୍ଗ କରିନା ରଖିଦେଲି, ଇଟା ବି ହେଇଗଲା। ତାପରେ ଇଟଲି ବି ଦେଖୁନ୍, ଗରମ ଗରମ ଇଟଲି ଅଛେ, ଆସୁନ୍ କିଏ କିଏ ଖାଇବେ। ବାବୁ ଟିଫିନ୍ ପ୍ୟାକ୍ କରିଦେଲି, ବାବୁ ଗଲା ସ୍କୁଲ। ତାର୍ ପରେ ସ୍କୁଲ ତ ନି ଯାଏ କହୁଥିଲା, ଲେକିନ୍ ଗଲା ସ୍କୁଲ ଫେର୍। ଗାଧି ଗୁଧା ସାରିଦେଲି, ତାପରେ ଭାତ୍ ଦାଇଲ୍ ବସାଲି। ଇଟା ଭାତ୍ ଆଉ କୁନ୍ଦୁରୁ ଭଜା। ତାପରେ ଏଛେନ୍ କୁଲୁଥ୍ ଯୁଡ଼େ ଭାଜି ଦେମା। କୁଲୁଥ୍ ଭାଜି ହେଇଗଲାନ ଦେଖୁନ୍ ଆଦେ। ଆଉ ଭାଜ୍ମା ମାଖନ୍ ଫୁଲ୍ ଭଜା। ଦେଖୁନ୍, ମୁଇଁ କେନ୍ତା କେନ୍ତା ଭାଜୁଛେଁ ଯେ ଆଗକେ। ହେଇଗଲା, ଚାଲୁନ୍ ଏଛେନ୍ ଆମେ ବାହାରଲୁ, ଆମର୍ ମିଟିଂ, ଗ୍ରୁପ୍ ମିଟିଂ ଅଛେ, SHG group meeting. ଆଉ ଆମେ ତ ନି ଖାଇ କିଛି, ଇଟା ବାହାରି ଯାଇଥିଲୁନ, 12 ହେଇଯାଇଥିଲାନ, 12 ବାଜିଥିଲାନ ବାହାରଲୁ। ଇଟା ପହଞ୍ଚି ଗଲୁ ଦେଖୁନ୍ ହେନ ପଞ୍ଚାୟତ ନେ, ପଞ୍ଚାୟତ ଅଫିସ୍ ଯାଇଥିଲୁ ଆମର୍ ଗାଁର। ଆଉ ତାର୍ ପରେ ହେନ ରନ୍ଧାବଢ଼ା ବି ହେଇଥିଲା। ମିଟିଂ ସରଲା, ତାର୍ ପରେ ଖାଇ ଖୁଆ କରି ଆଇଲୁ। ଦେଖୁନ୍ ଆଗକେ କାଣା କାଣା ଖାଇଲୁ ଯେ ଆମେ। Okay, bye bye friends. ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର କରବେ। ଆଉ ଆଗକେ ମୋର୍ ଭଲ୍ ଭଲ୍ ଭିଡିଓ ମାନେ ଆସ୍ବା, ସବୁଦିନ ଭିଡିଓକେ କଣ୍ଟିନ୍ୟୁ କରବେ। ଆଉ ଏଛେନ୍ ବହୁତ ରାତି ହେଇଗଲାନ। Good night, bye bye, take care.